ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ଭଲରେ ଅଛେଁ। ଆଜି ଦେଖୁନ୍ ମୁଇଁ କାଣା କାଣା ଲଗାସି ଯେ ମୋର୍ ୱିକଲି, ତାମାନେ ମୋର୍ ଚେହେରାର୍ ଲାଗି। ମୋର୍ ପୁଅ ହେଲା ପରେ ମୋର୍ ଚେହେରାରେ ଟିକେ ପିଗମେଣ୍ଟେସନ୍ ଆସିଥିଲା, ହେଥିଲାଗି ମୁଇଁ କାଣା ଲଗାସି ଆପଣମାନଙ୍କୁ ଆଜି ମୁଇଁ ସେୟାର କରମି। ଏ ଦେଖୁନ୍, ଇଟା ଅମୃତମଣ୍ଡା, ଅମୃତମଣ୍ଡା ନେବେ ଦୁଇ ତିନି ପିସ୍ ଏନ୍ତା। ଆର୍ ଏନ୍ତା ମହୁ ଟିକେ, ଏନ୍ତା ମହୁ ଟିକେ ଆପଣ ଯେନ୍ ବ୍ରାଣ୍ଡର ନେଇ ପାରଲେ, ଏନ୍ତା ମହୁ ଟିକେ ନେବେ। ଆର୍ ଗୁଲାପ ଜଲ ଟିକେ ନେବେ, ଦେଖୁନ୍ ଏଦେ। ତାପରେ ଏଟାକେ ଦେଖୁନ୍, ଏଟାକେ ମୁଇଁ ଏନ୍ତା କରି ମ୍ୟାସ୍ କରିଦେମି, ଏଟାକେ ନେବେ। ଦେଖୁନ୍ ଫ୍ରେଣ୍ଡସ୍, ଏଟାକେ ମୁଇଁ ଏନ୍ତା କରି ସବୁ ମ୍ୟାସ୍ କରି ଦଉଛେଁ, ଏନ୍ତା କରି ଏଟାକେ ସବୁ। ଦେଖୁନ୍, ଇଟା ମହୁ ଏତ୍କି ଗୁଟେ ଚାମଚ ନେବେ, ତାପରେ ଏଥିରେ ଦେଇକିରି ଇଟା ଦୁଇଟାକେ ମିକ୍ସ କରିଦେବେ। ଗୁଲାପ ଜଲଟେ ଆନବେ ଆର୍ ଆପଣଙ୍କର ଚେହେରାକେ ଟିକେ ମାନେ କ୍ଲିନ୍ କରିଦେବେ ଫାଷ୍ଟ। ଏ ଦେଖୁନ୍। ତାପରେ ଇ ଯେନ୍ ପେଷ୍ଟଟା ବନେଇଛନ୍, ତାପରେ ଇଟା ଆନିକି ଲଗାବେ ମୁହେଁ। ମୁଇଁ ବ୍ରସ୍ ନାଇଁ ୟୁଜ୍ କରେ ତ, ମୁଇଁ ନିଜର୍ ହାତେ ଲଗାସି। ଇଟା ଲଗାଲେ କିନି ଆପଣଙ୍କର ଚେହେରା ପୁରା ବହୁତ ଗ୍ଲୋ ବି କରସି। ଆର୍ ଇଟା କରି ଚେହେରା ଯେନ୍ ଖରାପ ହେଇଯାଇଥିସି, ପିଗମେଣ୍ଟେସନ୍ ଆସିଥିସି, ସପ୍ତାହକୁ ଥରେ ଲଗାବେ, ଇଟା ବହୁତ ବଢ଼ିଆ କାମ ଦେବା। ବେଶୀ ନାଇଁ ଘଷବେ, ଏତ୍କି ଜଷ୍ଟ ଏନ୍ତା ଏନ୍ତା ଲଗେଇଦେବେ ଇଟା। ଏ ଦେଖୁନ୍, 15 ମିନିଟ୍ ହେଇଗଲାନ, ମୋର୍ ଇଟା ଶୁଖିଗଲାନ ବି। ତାପରେ ଚାଲୁନ୍ ତାକେ ଆମେ ଧୋଇଦେମା, ସଫା କରିଦେମା ଥଣ୍ଡା ପାଣିରେ। ଦେଖୁନ୍, ଧୋଇଲା ପରେ ଚେହେରା ଏନ୍ତା ଗ୍ଲୋ କରସି। ଚେହେରା ନାଇଁ ବହୁତ ବଢ଼ିଆ ଗ୍ଲୋ କରସି ଏଥିରେ। ଆଉ ଯେନ୍ ମତେ ତ ବହୁତ କାମ୍ ଦେସି ବୋଲନ୍ ତ। ମୋର୍ ବାବୁ ହେଲା ପରେ, ମୋର୍ ଡେଲିଭରି ପରେ ମୋର୍ ମୁହେଁ ବହୁତ ଦାଗ୍ ହେଇଯାଇଥିଲା, ବ୍ଲାକ୍ ବ୍ଲାକ୍ ସବୁ, ମାନେ ବ୍ରଣର ଦାଗ୍ ବି ଏଥିରେ ଯାଏସି, ଆର୍ ଆପଣଙ୍କର ଚେହେରା ବି ବହୁତ ଗ୍ଲୋ କରସି। ସପ୍ତାହକୁ ଇଟା ଆପଣ ଦୁଇଥର ଲଗେଇ ଦେଖୁନ୍ କେନ୍ତା ହେବା, ତାପରେ ମତେ କମେଣ୍ଟ କରି ଜଣାବେ। ବହୁତ ସ୍ମୁଥ୍ ବି ଲାଗୁଛେ ଚେହେରା ଇଛାନକା ବୋଲୁନ୍ ତ। ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ମୋର୍ ମୁହଁ ଫେସିଆଲ୍ କରି ସାରଲା ପରେ ଇଟା ମୁଇଁ ଆସ୍ଲି, ଇଟା ଗୁପଚୁପ୍ ବନାବାର ତିଆରି କରୁଛେଁ। ଦେଖୁନ୍, ଇଟା ଆଲୁକେ ମୁଇଁ ସିଝେଇ ଦେଲିନ। ଦେଖୁନ୍, ଇଟା ଚିକୁ, ଇଟା ଦେଖୁନ୍, ବସିକିରି ୟଶରାଜ ଯାଇଥିଲା ଟାଇକ୍ୱାଣ୍ଡୋ କ୍ଲାସ୍, ତାର୍ ଟ୍ରେନିଂ ଅଛେ ଆଜି ବୋଲେ, ହେଥିଲାଗି ସେ ଯାଇଥିଲା। ଆର୍ ଇଟା ଧରିକିରି ତାର୍ ବାପା ସାଙ୍ଗେ ସିଙ୍ଗଡ଼ା ଫିଙ୍ଗଡ଼ା କାଣା କାଣା ଆନିଥିଲେ ବୋଲେ, ଏଟା ଚିକୁକେ ଟିକେ ଦେଇଛନ୍, ସେ ଖାଉଛେ ଦେଖୁନ୍। ଆର୍ ୟଶ ବି ହେନେ ବସିକିରି ଖାଉଛେ, ତାର୍ ଡ୍ରେସ୍ ବି ନାଇଁ ଖୁଲି, ତାହାକେ ଏତେ ଜୋର୍ ଭୋକ୍ ଲାଗଲା ଯେ ଖାଉଛେ। ଏ ଦେଖୁନ୍, ତାର୍ ଦେହ ବି ଭଲ୍ ନାଇଁ ଥିଲା, ହେଲେ ବି ତାର୍ ମ୍ୟାଚ୍ ଥିଲା, ସେ ଖେଲି ଯିମି ବୋଲେ ଜିଦି କଲା ଆର୍ ଯାଇଥିଲା, ଟ୍ରେନିଂ ତାର୍ ଥିଲା, ଯାଇଥିଲା। ଦେଖୁନ୍, ଏତ୍କି ଟାଇମ୍ ଭିତରେ ମୋର୍ ଆଲୁ ବି ସିଝି ଗଲାନ। ତାପରେ ମୁଇଁ ଏଇଟା ସେ ଯେନ୍ ତେନ୍ତୁଳି ପାନି ନାଇଁ ବନାସନ୍, ହେଟା ବନଉଛେଁ। ଦେଖୁନ୍, ତେନ୍ତୁଳି ଟିକେ ଦେଇଦେମି, ଗୁପଚୁପ୍ର ପାଣି ଏଇଟା ବନାମି। ଦେଖୁନ୍, ତେନ୍ତୁଳି ଦେଇକି ପାଣି ଟିକେ ଦେଇକି ବତୁରେଇ ଦେମି ଫାଷ୍ଟ। ବତୁରେଇ ସାରିଲା ପରେ ତାପରେ ସେଥିରେ ମିର୍ଚା। ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ପିଆଜ୍ କାଟୁଛେଁ ଆଲୁର ମସଲା ବନାବାର୍ ଲାଗି, ଗୁପଚୁପ୍ରେ ଯେନ୍ ବନାସନ୍ ଯେନ୍ ଆଲୁ ମସଲା ଯେନ୍, ହେଟା ବନାବାର୍ ଲାଗି। ଦେଖ, ପିଆଜ୍କେ ମୁଇଁ ଫାର୍ଷ୍ଟ କାଟି ଦଉଛେଁ। ଏତ୍କି ଟାଇମ୍ ଭିତରେ ଏଟା ୟୋସ୍ ଆସ୍ଲା, ଟିକେ ଚେକ୍ କରିକିରି ଗଲା ରେଡ଼ି ହେଲାନ କି ନାଇଁ ବୋଲି। ଦେଖୁନ୍, ଏଟା ଧନିଆ ପତ୍ରକେ ବି କାଟିଦେଲିନ, ତାପରେ କଞ୍ଚା ମିର୍ଚା ବି କାଟିଦେମି ହେନେ। ଚିକୁ ବି। ଦେଖୁନ୍, କାଟିଦେଲିନ, ତାପରେ ଏଇଟା ଆଲୁରେ ମିଶେଇକିରି ମସଲା ବନେଇଦେମି। ସିଆଡ଼େ ତେନ୍ତୁଲିକେ ବୁତରେଇ ଦେଇଛେଁ, ସେ ବୁତରୁଛେ। ଦେଖୁନ୍, ଏଟା ସେଟା ବୁତରି ଗଲାନ ଅଲରେଡ଼ି। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ପସନ୍ଦ ଲାଗ୍ବା ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ବି କରିଦେବେ, ଆର୍ ଆପଣଙ୍କର ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର ଯଦି ଭଲ୍ ଲାଗ୍ବା ବୋଇଲେ କରବେ। ଦେଖୁନ୍, ଆର୍ ଟିକେ ପାଣି ମିଶେଇ ଦେଲି ହେଟା, ଆର୍ ଦେଖୁନ୍ ହେଟା, ତାପରେ ହେଥିରେ ଲୁଣ ଦେଇଦେମି, କଞ୍ଚା ମିର୍ଚା ଫିର୍ଚା, ଧନିଆ ପତ୍ର ସବୁ ଦେଇଦେମି। ମୋର୍ କିଚେନ୍କେ ବେଶୀ ଲାଇଟ୍ ନାଇଁ ଆସେ, ଅନ୍ଧାର୍ ଅଛେ କି ନି, ହେଥିଲାଗି ମତେ ଲାଇଟ୍ ଦେଇକିରି କରବାକେ ପଡୁଛେ, ହେଥିଲାଗି ବେଶୀ କ୍ଲିୟର୍ ନାଇଁ ଆସ୍ବାର୍ ଦେଖୁନ୍ ମୋର୍ ଭିଡ଼ିଓ ମାନେ। ଦେଖୁନ୍, ହେଟା ଦେଇଦେଲି, ଲେସୁନ୍ ଦେଇଦେଲି, କଞ୍ଚା ମିର୍ଚା ଦେଇକିରି ପାଣି ରେଡ଼ି ହେଇଗଲାନ। ଆପଣମାନଙ୍କର୍ ସପୋର୍ଟ ହେଲେ ମୁଇଁ ଭଲ୍ କ୍ୟାମେରା ଘିନିକିରି ନିକେ ଭଲ୍ ଭଲ୍ ଭିଡ଼ିଓ ମାନେ, ବ୍ଲଗ୍ ମାନେ ବନେଇ ପାରମି। ଦେଖୁନ୍, ଚାଟ୍ ମସଲା ଟିକେ ବି ଦେଇଦେଲି। ଦେଖୁନ୍, ଆଲୁ ଏରା ହେଇଗଲା, ସିଝି ଆଇଲାନ, ଆଲୁକେ ବାହାର୍ କରି ଆଲୁକେ ବି ମସଲା ବନେଇଦେମା। ହେଟାକେ ପିଆଜ୍ ଫିଆଜ୍ ଯେନ୍ କାଟିକି ସବୁ ମିଶେଇଦେମା। ୟସ୍‌ର ଗୁପଚୁପ୍ ଭାରି ଫେଭରେଟ୍, ସେ ଗୁପଚୁପ୍ ହେଲେ ଆର୍ କିଛି ନାଇଁ ଖାଏ। ଦେଖୁନ୍, ମାର୍କେଟ୍ରେ ଯେନ୍ ମିଲ୍ସି ରେଡ଼ିମେଡ଼୍ ଗୁପଚୁପ୍, ମୁଇଁ ହେଟା ଘିନି ଆନିଛେଁ। ଗୁପଚୁପ୍ ଘରେ କେନ୍ତା ବନାସନ୍ ମତେ ନାଇଁ ଆସେ। ୟୁଟ୍ୟୁବ୍ରୁ ଦେଖିକିରି ଥରେ ବନେଇଥିଲି, ନାଇଁ ହେଲା। ହେଥିଲାଗି ମୁଇଁ ରେଡ଼ିମେଡ଼୍ଟା ଘିନି ଆନିକି ସବୁଦିନ ୟୁଜ୍ କରୁଛେଁ। ଦେଖୁନ୍, ଇହାଦେ ଚିକୁ ବି ପଲେଇ ଆଇଲାନ। ସେ ଆର୍ କିଛି କରି ନାଇଁ ଦିଏ ମତେ, ଦେଖୁନ୍ କାନ୍ଦୁଛେ ଏଟା। ତାକେ ଏନ୍ତା ଧରିକିରି ବି ମତେ ରୋଷେଇ କରବାକେ ପଡ଼୍ସି। କରୋନା ଟାଇମ୍ ତ, ହେଥିଲାଗି ମୁଇଁ ନାଇଁ ବାହାର ଜିନିଷ ବେଶୀ ପ୍ରିଫର୍ ନାଇଁ କରେ ବୋଲୁନ୍ ତ, ୟସ୍‌କେ ବେଶୀ ଘରେ ବନେଇକି ଦେସି ପ୍ରାୟ ସବୁ ନାସ୍ତା ମାନେ। ଦେଖୁନ୍, ଚିକୁ ସେ ବାଣିରୁ ସବୁ ଆନି ଆନି ଫିକି ଦଉଥା ଦେଖୁନ୍। କିଛି। ଦେଖୁନ୍, ଆଲୁ ମସଲା ବି ରେଡ଼ି ହେଇଗଲାନ। ଚାଟ୍ ମସଲା ଟିକେ ମୁଇଁ ଏଟା ପକେଇ ଦଉଛେଁ। ତାପରେ ଇଆଡ଼େ ତେଲ୍ ବି ଗରମ୍ ହେଇଗଲାନ, ଗୁପଚୁପ୍‌କେ ଛାନିଦେମା। ସେ କେନ୍ତା କରୁଛେ ଦେଖୁନ୍, କିଛି ବି କରି ନାଇଁ ଦିଏ ସେଥିଲେ। ସବୁ ସେ କାମ୍ କରିକି ରଖିଦେବା ଚିକୁ, ଜାନିଛନ୍ କି, କେନ୍ତା ହଉଛେ ଦେଖୁଛନ୍ କି ନି। ଦେଖୁନ୍, ଗୁପଚୁପ୍ ମାନେ ବି ବଢ଼ିଆ ବଢ଼ିଆ ଫୁଲୁଛେ ସବୁ ଗୁପଚୁପ୍ ମାନେ। ମାର୍କେଟ୍ରୁ ଆନ୍ଲେ ନାଇଁ କେଁ ବଢ଼ିଆ ଫୁଲ୍ସି ବୋଲୁନ୍ ତ। ମୁଇଁ ସବୁଦିନ ମାର୍କେଟ୍ରୁ ଆନିକିରି ହିଁ କର୍ସି ପ୍ରାୟ। ଖାଇବାର୍ ଲାଗି ବି ଭଲ୍ ଲାଗ୍ସି। ଦେଖୁନ୍, ସେ ନାଇଁ ଶୁଇଥାଏ ଆଜି ଚିକୁ, ହେଥିଲାଗି ସେ ଶୁଇବାର୍ ଲାଗି ହାଇ ମାରଲାନ। ଗୁପଚୁପ୍ କରି ସାରିଲା ପରେ ହେତାକେ ତାକେ ଟିକେ ଶୁଏଇଦେମି। ତାପରେ ଯାଇକିରି ବାକି କାମ୍ ହେବା। ଦେଖୁନ୍, ଏଟା ଚିକୁ। ଦେଖୁନ୍, ଗୁପଚୁପ୍ ରେଡ଼ି ହେଇଗଲାନ। ଦେଖୁନ୍, ଆଲୁ ମସଲା ବି ରେଡ଼ି ହେଇଗଲାନ। ଆର୍ ଦେଖୁନ୍, ସେ ପାଣି ବି, ଗୁପଚୁପ୍ ପାଣି ବି ରେଡ଼ି ହେଇଗଲାନ। Hello guys. ଏରେ ଦେଖୁନ୍, ଏଟା ୟଶ ଖାଉଛେ। କହ ଗାଇସ୍ ମାନେ କାଣା? କହ। ଏ ଦେଖୁନ୍, ଖାଉଛେ ଏଇଟା। ଆମେ ଗୁପଚୁପ୍ ଖାଇ ସାରଲା ପରେ ନା ମତେ ୟଶକେ ଟିକେ ପଢ଼ାବାର୍ ଅଛେ। ତାପରେ ୟଶର ୱାର୍କ ମାନେ ସବୁ ଚେକ୍ କରମି, ସବୁ କରି ସାରଲା ପରେ ତାପରେ ଡିନର୍ ଲାଗି ଫେର୍ ସବୁ କଲେ ଯାଇକରି, ରେଡ଼ି କଲେ ଯାଇକରି। ବହୁତ ଟେଷ୍ଟ ଲାଗ୍ସି ବାହାରଟା ଆଉ ଜଙ୍କ ଫୁଡଟା। ହେଲେ ଘରେ ବନଉନ୍, ଘରେ ଖାଉନ୍। ଏଇନା କରୋନା ପିରିୟଡ଼ ବି ଚାଲିଛେ। ବାବା, ହାଏ କରିଦିଅ। ଆମର ୟୁଟ୍ୟୁବ ଚ୍ୟାନେଲକେ ବହୁତ ସେୟାର କରୁନ୍, ଲାଇକ୍ କରୁନ୍। ବାବା, ହାଏ କରିଦିଅ, ହାଏ କରିଦିଅ। ସବସ୍କ୍ରାଇବ ବି କରୁନ୍। ହାଏ କରିଦିଅ ବେଟା, ହାଏ କରିଦିଅ। ନା କର। ଚିଚକୁଡ଼ ଖାଲି କ୍ୟାମେରାକେ ଦେଖୁଛେ ଦେଖୁନ୍। ମୋର୍ ଗୁପଚୁପ୍ ବନା ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ କରି ଜନାବେ। ଆର୍ ମୁଇଁ ଆଜି ବ୍ଲଗ୍କେ ଇନେ ରଖୁଛେଁ। ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର କରିଦେବେ। ମୁଇଁ ଆପଣଙ୍କୁ ଆର୍ ଗୁଟେ ନୂଆ ବ୍ଲଗ୍ରେ ମିଲୁଛେଁ। ହେତିକି ବେଲେ ଟାଟା।